ଜୁହାର, ଜୟ ମା ସମଲେଇ। ସକାଲ ବେଲା ଟାଇମ୍ ହଉଥିଲା, ମୁଇଁ ବନଉଥିଲି ପିଠା। ରାତିନା ଉଷନା ଚଉଲ ବିରିକେ ବତୁରେଇ ଦେଇଥିଲି, ସକାଲେ ଗ୍ରାଇଣ୍ଡିଙ୍ଗ କରିଦେଲି, ନୁନ୍ ଦେଇଦେଲି, ଜଷ୍ଟ ଟିକେ ବାଗି ସୋଡା ଦେଇଦେଲି। ତାପରେ ତାୱା ବସିଛେଁ, ତାୱାନ ତେଲ୍ ଦେଲି, ତେଲ୍ ଗରମ ହେଲା ପରେ ପିଠଉକେ ରୁକିଦେମି ଆଉ ବନାମି। ହେନ୍ତା ତ ମୁଇଁ କରେଇଥି ବନାସି, କରେଇଥି ବନା ବନା ପୁରା ମସ୍ତ ହେସି, ମୋଟା ହେଇକରି ଭଲ୍ ହେସି। ଲେକିନ୍ ଆଜି କାଣା ହେଲା କହମି, ଲେଟ୍ ହେଲାନ। କରେଇଥି କରମି ମୋଟା ହେବା, ମୋଟା ହେବା ବେଲେ ସିଝବାର୍କେ ଲେଟ୍ ଲାଗ୍ବା। ନାଇଁ ବନା ବଏଲି, ତାୱା ଦେଇଦେସି ବେଲେ ତାୱାନ ଦେଇଦେଲି। ହେଟା ହଉଥାଉ, ଇଆଡ଼େ ମୁଇଁ ନିନିକେ ବି ରେଡ଼ି କରିଦେସି। ତାକେ ବ୍ରସ୍ ବ୍ରସ୍ କରିକିରି ମୁହଁ କାନ୍ ଧୁଇଦେଲି। ଆନି ଚୁଟି ଟି କରିଦେମି। ତାର୍ ବାଲ୍ ଦେଖ ତ କେତେ ବଢ଼ଲାନ ଯେ କହୁଛେଁ ତାର୍ ବାପାକେ କଟେଇ ଦିଅ ବୋଲି କିନି, ସେ ପରେ ନାଇଁ କଟାନ୍ ବୁଆ। ତାଙ୍କର୍ ଛୁଆର୍ ପରେ ଚୁଟି ବଡ଼ ଥାଉ, ତାଙ୍କୁ ଭଲ୍ ଲାଗ୍ସି ପରେ। ଚୁଟି ବଡ଼ ଥିଲେ ତ ସମସ୍ତଙ୍କୁ ଭଲ୍ ଲାଗ୍ସି। ବାକି ଆନି ଛୁଆ ଛୋଟ୍ ଅଛେ, ବାଲ୍ ଜଟ୍ ହେସି କିନି କହ ତ, ଜଟ୍ ଛଡ଼ାବ ନା ବହୁତ୍ଟେ ରଡ଼ସି, ନାଇଁ କର, ନାଇଁ କର ବୋଲୁଥିବା। କେତେ ପରେଶାନ୍ କରସି, ହେଥିର୍ଲାଗି କଟେଇଦେମି ବୋଲୁଛେଁ ଯେ ତାର୍ ବାପା ତ ନାଇଁ ବୋଲୁଛନ୍। ତାପରେ ଦେଖ, ପଲେଇ ଆଇଲା ଟମାଟର୍ ବାଲା ବେଲେ ଟମାଟର୍ କେଜି ମୁଇଁ ଘିନ୍ମି। ଆପଣଙ୍କର୍ ଆଡ଼େ କେଜି କେତେ ଅଛେ, କମେଣ୍ଟରେ କହବ। ଆମର୍ ଆଡ଼େ ତ କେଜି 60 ଟଙ୍କା, ନାଇଁ କହନ ଯେନ୍ ରେଟ୍ ଯେ। ବାକି ପାପି ପେଟ୍ ଥୋଡ଼ି ବୁଝବା କି କେଜି 60 ଟଙ୍କା ଅଛେ, ନାଇଁ ଖାଉଁ ବୋଲି। ସେ ତ ଖାଏବା ହିଁ ଖାଏବା, ଆଉ ଘିନ୍ମା ହିଁ ଘିନ୍ମା ଆମେ ତାର୍ ଲାଗି, ପେଟ୍ ଲାଗି। ତ ମୁଇଁ କେଜି ଟମାଟର୍ ଘିନି ପକାଲି। କେଜି ଘିନ୍ବ ଯେ 2 ଦିନ୍ ଯିବା। ଆଗୁ ତ ସମସ୍ତେ ସାଙ୍ଗେ କି ଥିଲୁ ନା, ଦିନ୍କ କେଜି ସକାଲେ ଘିନ୍ବ, ରାଏତ୍ ତକ୍ ପୁରା ସରିଯାଏ କେଜି ଟମାଟର୍। ବାକି ଆଜନି ଯାଉଛେ 2 ଦିନ୍, ତ ଏଇଟା ମୁଇଁ କେଜି ଘିନି ପକାଲି। ହେନ୍ତା ବାପା ଆନସନ୍, ବାକି ଆଜି ବିଲକୁଲ୍ ବି ନାଇଁ ଥାଇ। ବେଲାକେ କାଣା ରାନ୍ଧବ? ବାପା ତ ବେଲହୁ ଆଏବେ, ବେଲହୁ ବେଲେ ଦୁଇପହରିଆ ଆଏବେ ବୋଲ। ଆନ୍ଲେ କେତେବେଲେ ରାନ୍ଧବ? ହେଥିର୍ଲାଗି ମୁଇଁ ଘିନି ପକାଲି କେଜେ। ତାପରେ ଦେଖ, ମୋର୍ ହଜବେଣ୍ଡ ପଲେଇ, ପିଠା ବି ବନି ଯାଇଥିଲା, ମୋର୍ ହଜବେଣ୍ଡକେ ଦେଇଦେଲି ପିଠା। ଆଉ ଚଟନି ଚଟନି ଆମେ କିଛି ବି ନାଇଁ କରିଥି, ରାତିର ନା ମିକ୍ସ ତରକାରୀ ଥିଲା, ତ ମିକ୍ସ ତରକାରୀ ଖାଇଦେବେ। ଆଉ ମୁଇଁ ଖାଇମି ଚାହା ଥି, ମତେ ଚାହା ସାଙ୍ଗେ ଖାଇଲେ ବହୁତ ଭଲ୍ ଲାଗ୍ସି ପିଠାଟା। ତ ମୁଇଁ ଲାଲି ଚାହା ଟିକେ ବନେଇ ପକାଲି ଆଉ ଖାଇ ପକାଲି। ଦେଖୁଛ କି ଆମର୍ ପରାକେ ବିକବାର୍କେ ଯେନ୍ ତାଙ୍କର୍ ଆବାଜଟା ପଲେଇ ଯାଉଛେ। ସବୁବେଲେ ଆମର୍ ପରାକେ ତୁନ୍ ଶାଗ୍ କାଁ କାଁଟା ବିକବାର୍କେ ଆଉଥିସନ୍। ବେଲେ ଲୋକ୍ ପିଲାମାନେ କିଛି ନାଇଁ ଆନୁ ବେଲେ ବି ଆମେ ନାଇଁ ଅଟକୁଁ, ପରାକେ ସବୁ ଜିନିଷ୍ ଆଏସି, ଝୁରି, ଚିଙ୍ଗ୍ରି ସବୁ ଜିନିଷ୍ ଆଏବା। ଖାଇ ପିଇ ସାରଲୁଁ, ତାପରେ ଆମେ ଇଟା ବାହାରିଛୁଁ ଦୁକାନ୍କେ ଯିବାର୍କେ। ମତେ ଦୁକାନ୍ନୁ କିଛି ସାମାନ୍ ଆନବାର୍ ଅଛେ, ତ ହେଥିର୍ଲାଗି ପଲେଇ ଆଇଲୁ। ଇନ ଗୁଟେ କମି ଲାଗୁଥିବା ନିନି, ନିନିକେ ନାଇଁ ନେବାର୍, କେନ୍ଜି କି ସେ ଆଏବା ତାର୍ ମମି ଘର୍ ସାଙ୍ଗେ, ତାର୍ ମମି ବି ଆଏବେ, ବେଲେ ମୋର୍ ଜେଠାନୀ, ସେ ବି ଦୁକାନେ ସାମାନ୍ ନେବେ। ଦୁହେଁ ବାଛମୁ ଦୁକାନୁ, ତାପରେ ଚାଲିକରି ଆମେ ଯିମୁ ଦୁହେଁ ଆଉ ନିନି କରି। ତ ଏଇଟା ଦେଖୁନ୍, ନୂଆ ପୋଷ୍ଟରଟେ ବନେଇଛନ୍ ଆମର୍ ଦୁକାନର୍, ବେଲେ ଏଟାକେ ଆଜନି ବାହାରେ ରଖ୍ମି ବୋଲିକି ବହରଉଥିଲି ଏଟା। ଆଉ ଏଟା ଟାଙ୍ଗବାର୍ ପଡ଼ବା, ବାକି ଝନେ ଥି ନାଇଁ ହୁଏ, ସାଙ୍ଗମାନଙ୍କୁ କହମି ଆଉ ଆମେ କର୍ମୁ। ଜଷ୍ଟ ଏଟା ଖାଲି ଧରିକିରି ବାହାରେ ରଖି ଦଉନ୍ତୁ ବୋଇଲେ। ଆଉ ଏଇଥର ନା ଭିଡ଼ିଓ ବନାଲା ବେଲେ ନୂଆ ନୂଆ କଷ୍ଟମର୍ ମାନେ ବି ଆସନ୍, ତ ବହୁତ ଭଲ୍ ଲାଗ୍ସି। ସେମାନେ ଆଇଲେ କହସନ୍ କି ତମର୍ ଭିଡ଼ିଓ ଦେଖସୁଁ ବୋଲିକିରି। ତ ଆସିକିରି ହଜବେଣ୍ଡ ମତେ କହସନ୍, ଆଉ ଯଦି ହଜବେଣ୍ଡ ଭୁଲେଇ ବି ଯିବେ ନା, ତ ସେମାନେ କମେଣ୍ଟରେ ୟା ଫିର୍ ମତେ ମେସେଜ୍ କରିକିରି କହସନ୍ କି ତୁମର୍ ଦୁକାନ୍କେ ଆଜ୍ ଯାଇଥିଲୁ ବୋଲି। ତ ବହୁତ ଭଲ୍ ଲାଗ୍ସି ଶୁନିକରି। ତ ଠିକ୍ ଅଛେ, ବାଏ।